ଇଟା ମୋର୍ ଭାଗ୍ ଥି ପଡ଼ିଛେ, ମୋର୍ ଭାଗ୍ ଥି। ଗୋଟେ ଖାଅ ତ ଦେଖମା। ଇଟା ଖାଉଛନ୍ ମାମା, ଦେଖ ପକୋଡ଼ି ଇଟା। ହାଏ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ପ୍ରେମ ସେ ବୋଲୋ ରାଧେ ରାଧେ। ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓ କେ ଆପଣମାନକେ ସ୍ୱାଗତ କରୁଛୁଁ। ତ ସକାଲୁ ସକାଲୁ ମୁଇଁ ଖେତ୍ ଆଡ଼େ ପଲେଇ ଆଇଲି କହ ତ। ଆର୍ ସିଆଡ଼ୁ ପଲେଇ ଆସିଲି ନ, ଆର୍ ଏଛେନ୍ ଦେଖି ମାନେ ବର୍ଷା ହିଁ ମାନେ ଠକି ଦେଲା ଲେଖେ ଲାଗଲାନ, ଆଉ ଶୁଖିଗଲାନ ପୁରା ମାନେ ଖେତ୍ ମାନେ ସବୁ ଗୁପା ହେଇଗଲାନ ହୋ କି। ଆଉ 8 ଦିନ ଯଦି ଏନ୍ତା ହେଇଗଲା ହେଲେ ମାନେ ଜଗାଲାଟା ମାନେ ଶୁଖିକିରି ପୁରା ଫାଲ୍ ହେଇଯିବା ସବୁ ଜମିନ୍ ମାନେ। ଇ ଜାଗାରେ ପୁରା ମୁଇଁ ଡେଲି ଆସୁଛେଁ ଆର୍ ଡେଲି ଯେତି ବାନ୍ଧୁଛେଁ କହ। ବାକି ସେ ଛୋଟ୍ ଛୋଟ୍ କଙ୍କଡ଼ା ମାନେ ଯେନ୍ ଥିସି, କଙ୍କଡ଼ା ତଫର ମାନେ ଯେନ୍ ଥିବ, ସେ କଙ୍କଡ଼ାଟା ମାନେ ଡେଲି ପୁରା ଏନେ ହୋଲ୍ କରିକିରି ପୁରା କାଟି ଦଉଛେ, ପାଏନ୍ଟାକେ ସବୁ ପଲେଇ ଯାଉଛେ। ଭାବୁଛେଁ ପାଏନ୍ ବର୍ଷବା ନେ, ପାଏନ୍ଟାକେ ଡେଲି ଆସି ଆସି ବାନ୍ଧୁଛେଁ, ଫିର୍ ଭି ମାନେ, ଉଫ୍, ପଡ଼ିଥିଲି ନ ହୋ। ଫିର୍ ଭି ମାନେ ସେ କାଟି ଦଉଛେ କଙ୍କଡ଼ା, ଆଉ ପାଏନ୍ଟା ପୁରା ପଲେଇ ଯାଉଛେ। ସବୁ ଅଁଟି ଗଲାନ ପୁରା। ସବୁ ପାଏନ୍ଟା ଏଇନା ଆମର୍ ମାଲ୍ର ପାଏନ୍ଟା ଆଉଛେ, ବାହାଲ୍ ସୋର୍ଟା ଟିକେ ଛୋଟ୍ଟା ଏଇଟା ଜମିନ୍ଟା। ବାକି ଫିର୍ ଭି କାଁ କରବ, କଙ୍କଡ଼ା ଲାଗି ପୁରା ରହବାର୍ ନାଇଁ। ଇଆଡ଼େ ଆମର୍ ଜମିନ୍ ମାନେ ଦେଖ ପୁରା, ଏଇଟା ତ ଟ୍ରାକ୍ଟରର ତାର୍ ଯେନ୍ ମାଡ଼ିଥିଲା ଯେ ଖାଲ୍ ହେଇଯାଇଥି, ପାଏନ୍ ଅଛେ, ବାକିଟା ଦେଖ ସବୁ ମାନେ ଶୁଖିଗଲାନ, ଅବସ୍ଥା ପୁରା ବହୁତ ଖରାପ ଏଥର ଚାଷଟା। ବର୍ଷି ଦେଲା ମାନେ କେତେନି କେତେ ପୁରା ବର୍ଷା ମାନେ ପ୍ରଳୟ ମାନେ ସମ୍ଭାଲବାର ମୁସ୍କିଲ ହେଇଗଲା, ଯେହେଁ ପାଏନ୍ଟା ତାହିଁ ପଲେଇଗଲା। ମତେ ତ ଲାଗ୍ସି କି ଜମିନ୍ ମାନେ ଏଖେନ୍ ତକ୍ ବି ମାନେ ଯାହା ଭେଦେ କହିକିରି। ବାକି ଏଇଟା ହିଁ ଆଏ ଆଉ। ତ ଝିପିର୍ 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 ପୁରା ଯେନ୍ତା ଝଙ୍କିର୍ କରି କରି ପାଏନ୍ ବର୍ଷୁଥିସି, ହେନ୍ତା ଯଦି ପାଏନ୍ ବର୍ଷବା ବେଲେ ଯାଇକିରି ଉଦା ହେବା। ତ ଠିକ୍ ଅଛେ, ଏଇଟା ଦେଖିପାରୁଥିବ ମୋ ବବା ଘରଟା, ଏଇଟା ଟିକେ ପାଏନ୍ ଅଛେ କହ ତ। ଗୁଟେ ପନସ୍ଟେ କାଲ୍ ମାମା ଇଏ କରିଥିଲେ, ପଠେଇଥିଲେ କହ ତ, ଯେ ସେ ପନସ୍ଟା ପୁରା ମାନେ ଖରାପ ହେଇଗଲା, ନି କୁହି ଖରାପ ହେଇଗଲା। ଆଜ୍ ଯେତେ ଜୋର ସେ ମାନେ ଗରମ ହେଲା, ଖରାପ ହେଇଗଲା, ହେଲେ ମୁଇଁ ସେଟାକେ ଏଟା ବାହାର୍ ଦେ ଆନିକି ଏଟା ଫିକିଦେଲି କହ ତ। ମାନେ ଯେନ୍ଟା କି ଚନକି ଗଲା କହେସନ୍, ହେନ୍ତା ହେଇଗଲା କହ, ଚନକି ଗଲା। ଖରା ତ ବି ବହୁତ ହେଲା, ଆଉ ଏଖେନ୍ ମାନେ ବର୍ଷା ହେଇଗଲା, ଦେଖି ପାରୁଥିବ ଆମର୍ ଇ ବାଟ୍ଟା, ଆମର୍ ଏଟା ବାହାରେ କହ, ଏଟା ଆମର୍ ବାହାରେ, ଇ ପାଏନ୍ ବର୍ଷିକିରି ଏଟା ପୁରା, ଏଖେନ୍ ପାଏନ୍ ବର୍ଷି ଦେଲା, ବଢ଼ିଆ ଟିକେ ବର୍ଷି ଦେଲା କହ, ବାହାର୍ ଦେ ବି ଆମର୍ ପାଏନ୍ ଭରି ଯାଇଛେ, ହେଟା ଦେଖି ପାରୁଥିବ। ଆଉ କାଁ ହେଲା, ଆମର୍ ଏଟା ନଡ଼ିଆ ଗଛଟା ଯାଇକିନି ତେଢ଼ା ହେଇଗଲା, ସିଧା ଥିଲା କହ, ବାକି କେନ୍ତା ହେଇଗଲା ଯେ ପୁରା ତେଢ଼ା ହେଇଗଲା ନା, ହେଦି ଗୁଟେ ବାଡ଼ି ବୁଢ଼ାଟେ ଡେରି ଲାଗ୍ବା ଲେଖେ ଲାଗୁଛେ, ହେଥିର୍ଲାଗି ତେଢ଼ା ହେଇଯାଇଛେ। ଆଉ ଆମର୍ ବାହାରଟା ମାନେ ବାହାର୍ ଦିଆସବ ପୁରା ଇଏ ହେଇଯାଇଛେ, ଜଙ୍ଗଲ ହେଇଯାଇଛେ ପୁରା। କାଏଁଯେ କହିଲେ ସେଠି କାକା ଘରଟା ସିଆଡ଼େ ଅଛେ, ସେମାନେ କିଛି କରବାର୍ ନାଇଁ, ସେ ବାହାର୍ ଦି ସେମାନେ ରହୁଛନ୍ ବୋଇଲେ ତାଙ୍କର୍ ଜାଗା ଏ ସେଟା। ଆଉ ମୁଇଁ ଏଟା ଫିକିଦେଲି କହ, ଫିକି ଫୁକା ଦେଲି। ଆଉ ଦେଖ ଆମର୍ କୁଆଁର ହାଲତ କାଣା ହେଇଛେ, ପାଏନ୍ ଭରିକିରି ମାନେ ଧସ୍କି ଗଲାନ ହୋ, ମାନେ ଏଇଟାକେ ସାଇଡ୍ରେ ସାଇଡ୍ ୱାଲ୍ ଦେଇଦେବାର୍ କଥା ଯେ କେନ୍ଠାନେ ଆଉ ଦେବାର୍ ନି। ଆଉ ଏଟା ଇ ବର୍ଷ ସେ ଗଲା ବାତ୍ୟା ବର୍ଷାଟା ଯେନ୍ ହେଇଥିଲା, ହେଥିରେ ପୁରା ଏଟା ଇଏ ହେଇଗଲା। ଆମର୍ କୁନ୍ଦ୍ରୁ ଲହଟା ବି ଦେଖ ମାନେ ଜଲକି ଗଲା କହ ତ, ବେଶୀ ପାଏନ୍ ହେଇଗଲା ବେଲେ। ଆର୍ ଏଁ ଛୋଟ୍ ଛୋଟ୍ ମୁଇଁ କାବଜି ଲେମ୍ବୁ ଗୁରାକେ ଏଟା ଯୋଗେଇ ଦେଇଛେଁ। ଏଟା ସାରୁ ଅଛେ ଆମର୍, ସାରୁ ବି ଆପଣମାନେ ସାରୁ ଜାନିଥିବେ, ସାରୁ ଖାଏସନ୍ କି କେନ୍ତା ଯେ କମେଣ୍ଟ କରିକିରି କହେବ। ଏଟା ସାରୁ ଆମର୍ ହେଇଗଲାନ ଏଟା। ଇଦି ଆମର୍ ପନସ୍ ଗଛଟା ଏଟା ଅଛେ, ପନସ୍ ଗଛ୍। ଆର୍ ଏଟା ଆମର୍ ମାୟା ଗଛ୍, ମାୟା ଗଛ୍ ଦେଖେନ୍ ଛୋଟ୍ ଛୋଟ୍ ହେଲାନ କହ ତ। ଟିକେ ଧୁଇ ଦଉଁ ଏଖେନ୍ ଏଟାକେ ଆମେ। ଆଉ ମାମା କାଣା କରୁଛନ୍ ଦେଖାବି। ବାହାର୍ ଆଡ଼େ ବି ପୁରା ବହୁତ ପୁରା ମଶା ଅଛି, ଟିକେ ବାହାରି ଯିବ ବାହାର୍ ଯଦି ମାନେ ମଶା ବହୁତ। ଆମର ଏଟା ଲୋହ ଶାଗ ହେଇଗଲାନ, ଦେଖ ଏଟା ଲୋହ ଶାଗ ହେଇଗଲାନ। ଆଉ କରେଣ୍ଟ ଅଛେ, ବଲ୍ ନିହା ଜଲେ, ଅନ୍ଧାର ହେଇଯାଇଛେ। ମାମା କାଣା କରୁଛନ୍ ଅନ୍ଧାର ତେ ଦେଖ ଏଇଟା। ମୋର୍ ଧନ ପୁରା ମାନେ ବ୍ୟସ୍ତ ଅଛନ୍। ଆଜକା ଏଟା ପୁଡ଼ି କର୍ମା କହିକିରି ଏଟା ମାନେ ଅଟା ଚିଟକିକିରି ମାମା ନିଜେ ନ, ମୁଇଁ ଚିଟକିବି କହିଲି, ବାକି ମାମା ନେ ଟିକେ ବସିଦେଲି, ମୋବାଇଲ୍ ଟିକେ ଦେଖିଦେଲି ଆଉ ତାରପରେ ତାପନେ ଏଟା ଚିଟକା ଚୁଟକି କରୁଛନ୍ ପୁରା। ଏଟା ଦେଖ ନା ମା। ମାମା। ଡେଲି କେତେ ଭାତ ଖାଇବ? ଡେଲି କେତେ ଭାତ ଖାଇବ ପରେ। ସେଥିର୍ ଲାଗି ମୋର୍ ଧନ ଏଟା ରୁଟି ବନାମା କହୁଥିଲା ଯେ ମତେ ପୁଡ଼ି ଖାଇକେ ମନ୍ ଲାଗଲା ବେଲେ ପୁଡ଼ି ହେଲେ କରି ପକାମା କହେଲୁ। ଆମେ ପ୍ରାୟତଃ ଭାତ୍ ହି ଖାଇଦେସୁଁ, ରୁଟି ଏତେ ଅଭ୍ୟାସ ନାଇଁ। ଆମେ ତ ଖାଇତୁ, ମା ବାପା ତାଙ୍କେ ଟିକେ ଠିକ୍ ନାଇଁ ଲାଗେ। ଆର୍ ଇଆଡ଼େ ଏଟା ଦେଖ ମଡ଼େଇଛନ୍ ଏଟା ଆଲୁ ଆଉ କାଣା କି ସେ ବଡ଼୍ ବଡ଼୍ଟା ଥିସି ଯେ, କାଏଁ ଚନା, କାବୁଲି ଚନା, ସେଟାକେ ଇଆଡ଼େ ସିଝେଇ ଦେଇଛନ୍ କହ। ଆର୍ ମୁଇଁ ଏଖେନ୍ ଇଠାନେ ତେଲ୍ ମଡ଼ାସି, ମୁଇଁ ଛାନିଦେବି ଆଉ ମାମା ବନଉଛନ୍। ମୁଇଁ ଏଛେନ୍ ଦେଖ ଏଟା କାଏଁ ଏଥିରେ ଯେ ରିଫାଇନ୍ ତେଲ୍, ମହାକୋଷର ତେଲ୍ ଏଟା କଢ଼େଇରେ ଢାଲିଦେଲି। ଆର୍ ଧୋନିର ଚିହ୍ନା ଅଛି ରେ ବା, ମହେନ୍ଦ୍ର ସିଂ ଧୋନିର ଆଡଭର୍ଟାଇଜ କରୁଛେ ଏଥି। ମଡ଼େଇ ଦେଲି। ଏଟା ଗୁଟେ ଅଲଗା ତେଲଟା, ଦୁଇଟା ଥି କାଏଁ? ଏଟା ରାଗ ଗୋଲ୍ଡର ଏ। ରାଗ ଗୋଲ୍ଡ ବେଶୀ ରେଟ୍ କି ଏଟା ଏ? ଦୁଇ ଭିତରର କେନ୍ଟା ବେଶୀ ରେଟ୍? ଏଟା 67 ଟଙ୍କା ରାଗ ଗୋଲ୍ଡ ହେଲେ, ଏ ମହାକୋଷଟା 75 ଟଙ୍କା। ଏଟା ଅଧିକା ରେଟ୍ ଏ କାଏଁ? 5 ଟଙ୍କା ଇଆଡ଼େ ସିଆଡ଼େ ଅଛେ। ତ ଏଟା ଏଖେନ୍ ତେଲ୍ ଗରମ ହେଇଗଲା, ତାରପରେ ପକାମା। ତ ଦେଖୁଁ, ଆମର୍ ମାନେ ପାଏନ୍ ଗଲି ଯାଉଛେ ହୋ, ଏଠାନେ ଖପର ଥିକେ ଏଠାନେ ଧୁପରେ ବି ଖେଲେଛୁଁ, ମହା ଦୁଃଖ ଏ ଆମର୍ ଗରିବ ଲୁକର୍। ମାମା ଏଟା ଶାଢ଼ୀ ଅନଲାଇନ୍ ଲେଖେ ଅଛେ ନା ମାମା? 3, 3, 6, 7, 8ଟା ଅଛେ। ଆଉ ଆଠଟା ଅଛେ ପରେ। ମୋର୍ ଧନ ବସି ବସି ଟିକେ ଉଠ ମାମା ଟିକେ ନି ହେଲେ। ହେଁ? ନି କହେସନ୍ ଟା। ତାଙ୍କେ ବି ବେଶୀ ସମୟ ବସବାରଟା ବି ଏଖେନ୍ ଠିକ୍ ନୁହେଁ। ଫିର୍ ବି ବସି ଦଉଛନ୍ ମୋର୍ ଧନ। ମୁଇଁ ଆକ୍ଚୁଆଲି ଆଜ୍ ରହିଯାଇଛେ ସନ୍ଧ୍ୟା ଟାଇମ୍ରେ, ନି ହେଲେ ରହେନି। ଗୁପା ହେଇଯାଇଛନ୍ ମାମା ଏକଲା ଥିଲେ। ଆଜ୍ ଟିକେ ହେଲ୍ପ କରିଦମା ଆଉ। ବର୍ଷା ହେଇଗଲା ଆଜକା ଆମର୍ ସାଇଡ୍ ଆଡ଼େ, ଦେଖି ଦୁଆରଟା ପୁରା ଭିଜି ଯାଇଛେ, ଛାଡ଼ଲା ନ ଏଛେନ୍। ବର୍ଷା ହେଇଗଲା ବୋଲିକରି ରହିଗଲି, ନାଇଁ ହେଲେ ଫିର୍ ମତେ ଯାଇ ହିଁ ଲାଗିଥିତା। ତ ଠିକ୍ ଅଛେ, ଏଖେନ୍ ଛନା ଛୁନି ଷ୍ଟାର୍ଟ କର୍ମା। ନିଅ କହେଲେ ନ, ଏଟା ଏଖେନ୍ ମାନେ ରେଡି ହେଇଯାଇଛେ କହ, ଛାନବାର୍ ଲାଗି ରେଡି ହେଇଯାଇଛେ। ତ ମୁଇଁ ଏଖେନ୍ ଦେଖୁଁ, କାଏଁ ଗୁଟେ ରଖବାର୍ ଲାଗି ଫେର୍ ଯୁଗାଡ଼ଟେ ଗୁଟେ କରି ଲାଗ୍ବା ନା। ସେ ଇଏଟା କାହିଁ ଗଲା? ଛାନବାରଟା ଏଠାନେ ଅଛି, ଯଦି ଜାଲିଟା କାଏଁଥି ରଖମା କାଁ? ତ ମୁଇଁ ପକାବାର ଆରମ୍ଭ କରିଦେଲି ମୋର୍ ପୁଡ଼ି ବନାବାର। ଦେଖ, ହେଟା ମସ୍ତ ଫୁଲଲା ପୁରା ଗୁଟେ ପକାଲି ଯେ। ତାରପରେ ଏଟା ସେକେଣ୍ଡ, ଓ ହୋ ହୋ ହୋ, ଓ ହୋ ହୋ ହୋ, ହଁ, ଦେଖାଯାଉ କେନ୍ତା ଫୁଲୁଛେ ଯେ। ମୁଇଁ ଏଟା ଫୁଲଲା ନି ଗା। ଏଟା ଏଖେନ୍ ଆଉ ଗୁଟେ ପକାଲି କହ। ये वाला ଫୁଲିଗଲା ରେ ବାବା, ये वाला फूल गया। ହେଇଗଲା, ତାରପରେ ଏଥିରେ ରଖିଦମା। ୱାଓ, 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 wow, ଦେଖ, ଇ ପୁଡ଼ିଟା ପୁରା ଏଖେନ୍ ମସ୍ତ ଫୁଲିଗଲା ପୁରା। ହେଁ, ନି ଫୁଲଲା ବୋଲେ ମାମା ସିଆଡ଼ୁ କହୁଛନ୍ ଟିକେ ଜାଁଖବ ବୋଲେ କେନ ଫୁଲବା କହୁଛନ୍। ମୁଇଁ ଯେ ନି ଜାଁଖବାର ବୋଲେ କେନ୍ତା ଫୁଲବା? ଦେଖ, ପୁରା ମସ୍ତ ଫୁଲିଗଲା ଏଇଟା। ଆହା ହା ହା, ମଜା ଆସିଯିବା ଏଇଟା ଖାଇବାର୍ ଲାଗି। ଓ ହୋ ହୋ ହୋ। କହିଲେ କି ତୁମେ ଫୁଲେଇ ନି ଜାନବାର୍ କହିଲେ, ଆରୁ ମୋର୍ ଧନ ଏଖେନ୍ ସାରିଦେଲେ ବେଲବାର୍ ଲାଗି ବୋଲେ, ଏଖେନ୍ ତାପରେ ନି ଗା, ହେ ଟିକେ, ବେଟା, ହଁ ଗା, ମୋର୍ ଧନରଟା ତ ଫୁଲିଗଲା ପୁରା ବଢ଼େଇଟେ ଦେଖ। ଏ ସାଲା ରେ କଡ଼ା ଏକ। कैसा लगा? अच्छा लगा। ଆଉ ଟିକେ ଲାଲ କର ନ ଗୋ ଧନ। ଲାଲ କଲେ ପୁଡ଼ା। ହଁ। ମୋର୍ ଧନ ଜାନଲେ କାର ତ। ଆର୍ ଗୁଟେ ଦେଖୁଁ, ହେଟା ଭେଲ୍ ହଉନ୍ ହଉନ୍ ବେଲ୍ ଆଦେ ଫୁଲିଗଲା। ଏଛେନ୍ ମେନ୍ଟା ଦେଖମା ନା। ଦିଅ ତ। ମୋର୍ ମାମା ଆଉ ଗୁଟେ ଦେଲେ କହ, ଆଉ ଗୁଟେ ଫୁଲେଇ ଦେଲେ କାଁ ଆଦି? ଏରେ ବାପରେ, ଦେଖି ପାରୁଥିବ ପୁରା ମାନେ ମସ୍ତ ଫୁଲେଇ ଦଉଛନ୍ ପୁରା। ଆଉ ଟିକେ ଲାଲ କର ଗୋ ଧନ। ଲାଲ କଲେ ଭଲ୍ ନି ଲାଗେ। କୁରୁମ୍ କୁରୁମ୍ କମା। ଆଉ ଗୁଟେ ପକାଲେ ଏଖେନ୍ ଦେଖ ଏଟା। ଇଟା ଏଖେନ୍ ଦେଖମା। ନେଲେ ମାମାକେ ହୋଟେଲଟେ ଦିଅ କହେବି କିନି। ହୋଟେଲ ଚଲାବେ। ପଙ୍ଗଲୋ ହେଇଗଲା ଗା। ପଙ୍ଗଲୋ ହେଇଗଲା। ପଙ୍ଗଲୋ ହେଇଗଲା। ନେହେଲେ ଫୁଲି ଥିତା ଦେଖ। ଇଟା କାଣା ସେ ଛୋଲେ ଭଟୁରେ ବାଗିର୍ ଫୁଲବା କାଏଁ ଗା? ଯେନ୍ତା ହେଲେ କମ୍ ଫୁଲବା ଏଟା। ପଙ୍ଗଲୋ ହେଇଗଲା, ପଙ୍ଗଲୋ। ପଙ୍ଗଲୋ ହେଇଗଲା ପରେ। ତ ପୁଡ଼ି ସାଙ୍ଗେ ସାଙ୍ଗେ ଆମେ ଆଉ ଗୁଟେ ଆଇଟମ୍ ବନାମା ବୋଲି ଭାବଲି ଏଟା। ଆଉ ପାଏନ୍ ଟିକେ ଦେଇଦେମା ଏଟା। ବେସନ୍ ପକୋଡ଼ି ଟିକେ ବନାମା। ଇ ବେଟରେ ପାଏନ୍ ଦେଇଦେଲି କାଏଁ ଗା? ମଲା, ବେଶୀ ପାଏନ୍ ଦେଇଦେଲି ଆରେ। ଏଥି ଟିକେ ପାଏନ୍ ଦେଲେ ହେସି ପକୋଡ଼ି ଥିନି। ମୁଇଁ ତ ଅଧିକା ଦେଇଦେଲି ଗା। ଆଉ ଟିକେ ଦେଇଦେମା ବେସନ୍। ତ ବେଶୀ ହେଇଗଲା କହ ବେସନ୍ ବେଲେ ମୁଇଁ ଏଖେନ୍ ଆଉ ଟିକେ ଏଟା ବେସନ୍ ଦେଇଦେଲି। ଆଉ ପୁରା, ହଁ, ପାଏନ୍ ବେଶୀ ହେଇଗଲା। ପାଏନ୍ ବେଶୀ ଦେଇଦେଲି। ଟିକେ ମିଷ୍ଟେକ୍ ହେଇଯାଉଛେ କଥାରେ ଆଉ ମାମା କହୁଛନ୍ ଏଟା ଧରି ପକାଲେ ମୋର୍ ଭୁଲ୍ କେ ଆଉ। ପକୋଡ଼ି ପକାବା ଷ୍ଟାଇଲ୍ ଦେଖ, କାଏଁଯେ ବୋଇଲେ ଯଦି ବେଶୀ ବଡ଼୍ ବଡ଼୍ ପକେଇଦେଲେ ଟିକେ ମଜା ନାଇଁ ଲାଗେ, ତ ସେଥିର୍ ଲାଗି ମୁଇଁ ଏଟା ଛୋଟ୍ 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 ପକୋଡ଼ି ପକଉଛେଁ କହ, କୁରୁମ୍ କୁରୁମ୍ କରବା ହେଲେ ଭଲ୍ ଲାଗ୍ସି ଟିକେ। ତ ସେଥିର୍ ଲାଗି ମୁଇଁ ଏଟା ପିଆଜ୍ ଦେଇଛେଁ, ପିଆଜ୍, ନୁନ୍ ଆଉ ସୋଡ଼ା, ଖାଇବାର୍ ସୋଡ଼ା ଟିକେ ଦେଇଛେଁ, ଆଉ ଅତକା ନାଇଁ ଦେଇ। ପିଆଜ୍ ଦେଲାଟା ହିଁ ପକୋଡ଼ି ଭଲ୍ ଲାଗ୍ସି କହ ତ। ତ ସେଥିର୍ ଲାଗି ଇଆଡ଼େ ଏଟା ବହରେ ସାରଲି ନ ଥରେ, ଭଲ୍ ଲାଗୁଛେ କହ ତ। ଦେଖୁନ୍ ଖାଇଲେ ତାପରେ କେନ୍ତା ଲାଗ୍ବା ଯେ ଟେଷ୍ଟ ଦେଖମା। ଆମର୍ ରେଡି ହେଇଗଲା ଦେଖ ଆମର୍ ନାସ୍ତାରେ ଆଜି। ମାମା ଫଟୋ ଉଠଉଛନ୍ ଇଟା। ସିଆଡ଼େ ଯେ ନିହା ବନେ ଫେର୍ ତରକାରୀ ସିଝେଇଛୁ ନା। ଏଟା ଦେଖ ପକଡ଼ି, ପକଡ଼ି ସାଙ୍ଗେ ସେ ଭାତ ବରି ଆଉ ପୁଡ଼ି ଏଟା। ଦେଖୁନ୍, ଖାଇ ଦେଖୁନ୍ ବୋଲିଛନ୍ ବୋଲେ। अच्छा लग रहा है? अच्छा लग रहा है। ତ ଟ୍ରାଏ କର୍ମା ଏଛେନ୍ ଗୁଟେ ଖାଇକିରି। ତ हमर काम ସରିଗଲା। ଭଲ୍ ଲାଗୁଛେ ପକୋଡ଼ି। ଛୋଟ ଛୋଟ ଅଛି ନା? ସାଇଜ୍ ନିନ ବୋଲେ ଦୁଃଖୀ ନି।